ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଉ ଇ ଭିଡିଓଟା ହଉଛେ ଇଭିନିଂ ବାଲା। ଆଉ ଦେଖୁନ୍, ଇଟା ପନିପରିବା ଆନିଛନ୍ ରାହୁଲର ବାପା ଘରେ ଇଟା ବଜାରନୁ। ତ ଏଇଟା ଟିକେ ମୁଇଁ ଭିଡିଓ କରି ପକେଇଛେଁ। ସବୁଟା ଯୁଡେ ଯୁଡେ ଆନିଛନ୍, କାଣା କହେଲେ ଅଛି ନ, ରେଟ୍ ତ ଜାନୁଛନ୍ ଆପଣମାନେ, ଆଉ କାଣା କହେମି। ଦେଖୁନ୍, ଶାଗ୍ ବି ପୁରା ଫ୍ରେଶଟା ଆନିଥିଲେ। ଆଉ ଇଆଡ଼କେ ଦେଖୁନ୍, ଇଟା ମୋର୍ ଭାତ ହେଇଗଲାନ। ଆଉ ଆଜକା ଲେଟ୍ ଟିକେ ରାନ୍ଧିଛେଁ। ଆଉ ଇଆଡ଼କେ ଦେଖୁନ୍, ଇଟା ଡାଲି ଇଆଡ଼କେ ବସେଇଛେଁ। ମାଖି ପରଜି ସାରିନ, ଟିକେ ହେବା, ଟିକେ ନେ ସିଝଲା ବେଲେ ଆଉ ଟିକେ ବସେଇ ନେଇଛେଁ ଟିକେ ଇଟା। ଆଉ ଇଆଡ଼କେ ଦେଖୁନ୍, ଇଟା ଭାଜୁଛେଁ ଇହାନି ମୁଇଁ ଇଟା ଭେଣ୍ଡି, କଡି ଆଉ ଟମାଟର। ସାଧା ଏନ୍ତା ଭାଜି ନଉଛେଁ କହୁନ୍ ତ, ମିର୍ଚା ଗୁଣ୍ଡା ଟିକେ, ନୁନ୍, ହଲ୍ଦି ଦେଇକରି। ଆରୁ ଏଥି ବେସାର ଟିକେ ନା ଦେବା, ସୁରଷୋ ବେସାର ଟିକେ ଦେଲେ ଭଲ୍ ଲାଗ୍ସି ଯେ, ଇହାନି ନା ପାରେନ ଆର୍ ବାଟି ଯେ, ଡେରି ହେଲାନ, 8 ବାଜିଲାନ। ଆର୍ ଏସ୍କା ସିଲାବାର୍ ଲାଗି ନେଇଛେଁ, ଟିକେ ଲେଟ୍ରେ ରନ୍ଧା ବଢ଼ା ଷ୍ଟାର୍ଟ କରିଛେଁ, ପୁରା 7 ବାଜିଲା ଆଉ ରାନ୍ଧିଛେଁ। ତ ଏଇଟା ହେଇଗଲେ ଆଉ କିଛି ନା କରେ, ତାପରେ ଖାନା ପିନା କର୍ମା। ବାବୁ, ଏ ବାବୁ, ବାବୁ, ଉଠ, ଉଠ, ଉଠ। 6 ହେଲାନ, ଉଠ, ଉଠ। ହ୍ୟାଲୋ, ହାଇ ଫ୍ରେଣ୍ଡସ୍, ନମସ୍କାର। Welcome back to my YouTube channel. ମୁଇଁ ଜ୍ୟୋତି ସ୍ୱାଗତ କରୁଛେ ଆମର ଚ୍ୟାନେଲ୍ ପ୍ରେମ ଜ୍ୟୋତି ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ସମସ୍ତେ ଭଲରେ ଥିବେ ଆଉ ଆମେ ବି ଭଲରେ ଅଛୁଁ। ତ ଫ୍ରେଣ୍ଡସ୍, ଚ୍ୟାନେଲ୍ ଯେନ୍ ମାନେ ନୂଆ ଅଛ, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ ଭିଡିଓକେ ଟିକେ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କ ସାଙ୍ଗେ ସେୟାର କରିଦଉନ୍। ଆଉ ଆଜି ଇଟା ମର୍ଣ୍ଣିଂରୁ ମୁଇଁ ଭିଡିଓ ଷ୍ଟାର୍ଟ କରିଛେଁ। ଆଉ ମୁଇଁ ନାସ୍ତା ନାଇଁ କରବାର୍ ତେଲ୍, ଆରୁ ଯାଇଛି ବାବୁ ସ୍କୁଲ। ଆଉ ସେ ତାର୍ ଲାଗି ବି ନାଇଁ ବନେଇ କିଛି, ନେଇକରି ଯାଇଛେ ଘିନିକରି ରେଡିମେଡ୍ ନାସ୍ତା, ମାନେ ବୁଝୁଥିବେ ନ, ଚାଉଲ୍ ବରା ନେମି ବଏଲା ବେଲେ ନେଇଛେ। ଆଉ ଚାଲୁନ୍ ନାସ୍ତା କର୍ମା। ଆଉ କାଣା କାଣା କରୁଛେଁ ଆଜକା ସବୁ ତ ସେୟାର କରମି ଆପଣମାନଙ୍କର ସାଙ୍ଗେ। କାଣା କାଣା ରାନ୍ଧମି, କାଣା କାଣା କରୁଛେଁ ଆଜି। ଆଉ ଇଆଡ଼କେ ଦେଖୁନ୍, ଇଟା ମୁଇଁ କରମି ନାସ୍ତା ଏହାନି। ଆଉ ଇଟା ମୋର୍ ଲାଗି ବି ଆନି ଦେଇଛନ୍। ଲାଲ୍ ଚାହା ବନେଇଛେଁ ଆଜକା। ଆରୁ ଲାଲ୍ ଚାହା ତ ଆମେ ପ୍ରାୟ ବନାସୁଁ। ଆଉ ଇଟା ନେଇକେ ଭଏସ୍ ଓଭର୍ ଦେବାର୍ ଲାଗି ବହୁତ୍ ଟିକେ କଡ଼ା ହଉଛେ ମତେ। କାଁ କରି ବେଲେ, ଦେଖିଲେ ରାହୁଲକେ ଯେନ୍ ନାଇଁ ଉଠଉଥିଲି କେଁ, ହେ ଭିଡିଓରେ କେନ୍ତା ସାଉଣ୍ଡ ଆସୁଥିଲା ଯେ, ଆଉ ହେତ୍କି ଲାଗି ନିକେ କୁଲର୍ ଚଲଉଛୁଁ ଇଟା, ବାକି ଉପର ଫ୍ୟାନ୍ ତ ଆମର୍ ଖରାପ୍ ହେଇଯାଇଛେ। ବେଲେ ହେଥିର୍ ବହୁତ୍ ଟେ ସାଉଣ୍ଡ ଆସି ବେଲେ ନାଇଁ କହନ, ପୁରା ମହାନ୍ ପ୍ରୋବ୍ଲେମ୍ ହଉଛେ ମତେ। ଆଉ ସେଟା ନୁହେଁ ସଜାବାର୍ ତେଲେ ସେ ଫ୍ୟାନ୍ଟା। ଆଉ ଏଟା ଦେଖୁନ୍, ଇଟା ମୁଇଁ ଖାଇ ପକଉଛେଁ। ଆଉ କହେଲି ନ ତ ତାହା ବାବୁ ବି ନେଇଛେ ଇ ଜିନିଷଟା ନାସ୍ତା। ଆଜକା ତାର୍ ବାପା ତ ବାହାରେ ଖାଇକରି ଆସ୍ଲେ, ଏଟା ମୋର୍ ଲାଗି ଆନି ଦେଇଥିଲେ ଏଟା ଘରକେ। ଆଉ ଦେଖୁନ୍, ଇଆଡ଼କେ ଏଟା ମୋର୍ ଭାତ୍ ହଉଛେ, ଭାତ୍ ଫୁଟଲାନ ପୁରାପୁରି ହେବା ଏଥର। ଆଉ ହେବା ବେଲେ କାଣା କେଁ ଫୁଟୁଛେ ଇହାନି। ଆରୁ ଇଆଡ଼କେ ଦେଖୁନ୍, ଇଟା ଆଲୁ ଆଉ କରଲାର ଭଜା କରମି, ମାନେ ଇଟା ଧୁଇ ଧୁଆ କରି ରଖଲିନ କାଟିକରି। ଇଆଡ଼କେ ଦେଖୁନ୍, ଇଟା ଲାଲି ଭାଜି ଆନିଛନ୍, ଇଟା ରାନ୍ଧମି, ତାରପରେ ଡାଲି କର୍ମା। ଆଇର ଏତ୍କି ନ। ଆଉ ଇଟା ଦେଖୁନ୍, ଆପଣମାନେ ତ ଦେଖିକରି ଜାନି ସାରବେନ ଜିନିଷଟା କାଣା ଏ ଯେ, ଆଉ ଫିର୍ ବି କହି ନଉଛେଁ ଇଟା। ଏଟା ହଉଛେ ତାଲ୍ ମଡ଼ି ଏ, ଆଉ ଇ ସିଜନରେ ନେଇକେ ତାଲ୍ ମାନେ ପାଚଲାନ। ବୋଇଲେ ଆମର୍ ଗାଁ ଗହଲି ଆଡ଼େ ନେଇକେ ବହୁତ୍ ଟେ ମିଲୁଛେ ଏନ୍ତା ପାଚଲା ତାଲ୍। ଆଉ ଇଟା ଦେଖୁନ୍, ଇଟା ବରାରେ ମୁଇଁ ଦେମି ବୋଲିକରି ଇଟା ଚାଉଲକେ ବତରେଇଥିଲି ଟିକେ ଘଣ୍ଟେ ବାଗି ଭିଜେଇ କରି, ତାପରେ ଇଟା ଟିକେ ଶୁଖେଇ ନଉଛେଁ, ଗ୍ରାଇଣ୍ଡିଙ୍ଗ କରମି। ଦେଖୁନ୍, ଏଟା ଟିକେ ଖରାରେ ମୁଇଁ ନାଇଁ ଦେଇ କହୁନ୍ ତ ଚାଉଲକେ, ବାକି ଅଧା ଲୁକେ ଦେସନ୍ ବି ଖରାରେ। ଆଉ ଏଟା ମୁଇଁ ଫ୍ୟାନ୍ ତଲେ ଥୁଇ ନେଇଥିଲି ତ ପୁରା ଶୁଖି ଯାଇଥିଲା। ଆର୍ ଦେଖୁନ୍, ଏଟା ପୁରାପୁରି ଗୁଣ୍ଡା ହେଇଗଲାନ, ବହୁତ ବଢ଼ିଆ ହେଇଛେ ପୁରାପୁରି ଚୁନାଟା। ଆଉ ଅଟାରେ ବି କରିପାରବେ, ଚାଉଲ ଗୁଣ୍ଡାରେ ବି କରିପାରବେ। ଯାହାର ଯେନ୍ତା ପସନ୍ଦ ନେଇକେ ସେଇ ହିସାବରେ କରବେ। ଆଉ ଏଟା କାଁ କରି ବେଲେ ମୁଇଁ ଦୁଇ ଜାଗାରେ ରଖିଛେଁ ତାଲମଡ଼ିକେ। ବାକି ଇ ରାହୁଲର ବାପା ଘରେ ନିକେ ଚିନିର ନାଇଁ ଖାଆନ୍ ତ ତାଙ୍କର୍ ଲାଗି ନି ଗୁଡ଼ର ବନେଇଦେମି ମୁଇଁ ସେଟା। ଆଉ ତାକରଟା ଅଲଗା ବନାମି, ହେତର ଲାଗି ବୋଲିକରି ଇଟା ଆଘ ମୁଇଁ ଇଟା ଚିନିରଟା ମୁଇଁ ଇଟା ମିକ୍ସ କରି ନଉଛେଁ। ଆଉ ଦେଖୁନ୍, ଇଟା ତାଲମଡ଼ିକେ ଜାନିକରି ନେଇକେ ଚୁନା ଦେବେ। ଆଉ ଇଟା ତ ମୁଇଁ ବି ନାଇଁ ଆନି, ବାକିଟା କିନି ଆମର୍ ପାଖରୁ ଗୁଟେ ଇଟା ନାନୀ ଗୁଟେ ଦେଇଥିଲେ ମତେ, ନାହେଲେ କିନୁ ଆନି ନଉଛନ୍। ରାହୁଲର ବାପାକେ ମୁଇଁ କେତେ ଦିନ କହିନ, ତାଲ୍ ଦୁଇ ତିନିଟା ଆନ ତ କିନି ବନାତା ତାଲ୍ ବରା ବୋଲିକରି, ବୋଇଲେ ସେ ସତ୍କେ ସତ୍ ତାକର୍ ବିଲ ଟାଇମ୍ ବି ନାଇଁ ହେବାର୍ ହେନ୍ତା, ହେଥିର ଲାଗି ନାଇଁ ଆନବାର୍। ତାପରେ ଇଟା ଦେଖୁନ୍, ଇଟା ମୁଇଁ ତାଲ୍ ମଡ଼ି ଦିନି, ତାପରେ ଇଟା ଦେଖୁନ୍ ସୁଢ଼ା ଟିକେ ଦେଇଛେଁ, ଆଉ ଚିନି ଦେଇଛେଁ। ଦେଖୁନ୍, ଇଟା ଚିନି ଦେଲି, ଆଉ ତାରପରେ ଇଟାକେ ଟିକେ ଫେଣ୍ଟି ନେମି ଟିକେ ଭଲସେ। ଦେଖୁନ୍ ଇଟା, ତାରପରେ ଇଟା ମୁଇଁ ଇଟା ଫେଣ୍ଟି ନଉଛେଁ, ଆଉ ଯଦି ନାଇଁ ଫେଣ୍ଟବ ବଲେ ନାଇଁ କେଁ ଟିକେ ଟାଣ୍ ଲାଗ୍ସି ବରାଟା, ତ ହେଥିର ଲାଗି ବୋଲିକରି। ଆଉ ଇଟା କିନି ଦେଖିଲେ ମଡ଼ିକେ ଜାନିକରି ନାଇଁ କେଁ ମୁଇଁ ଇଟା ଗିଲାସେ ଚାଉଲ୍ ବୁତରେଇଥିଲି। ଆଉ ଗୁଟେ ଦେଇଥିଲେ ବି ହେଇଥିତା ଯେ, ନାଇଁ ଦେଇନ, ହେତ୍କି ଗିଲାସେ ଦେବୁ ବୋଇଲେ ସେ ନାନୀ। ଆମର୍ ଗାଁନୁ ନାଇକେଁ ମୋର୍ ମା ବି ବନଉଥିଲା ଯେ, ବାକି କେତେ ମଡ଼ିରେ କେତେ ଚାଉଲ୍ ଗୁଣ୍ଡା ଦେସନ୍, ଇଟା ମୁଇଁ ନାଇଁ ଜାନି ହେଟା, ସତ୍ କହେଲେ ହେବା। ଆଉ ପଚରାଲି ସେ ନାନୀ ଘରକୁ ବୋଇଲେ କେତେ ଦେମି ବୋଇଲେ, ଅଟା ବୁଝସ ବୋଇଲେ ଅଟା ବି ଦେବୁ ବୋଇଲେ, ବୋଇଲେ ଅଟାର ତ ବାବୁ ନାଇଁ ଖାଏ ବୋଇଲେ ହେତର ଲାଗି ବୋଲିକରି ମୁଇଁ ନାଇଁ ଦେଇନ ଅଟା, ଏଟା ହେତର ଲାଗି ବୋଲିକି ଗିଲାସେ ଚାଉଲ୍ ଦେଲି। ଆଉ ଇ ପହେଲା ଘନାକ ଛାନ୍ଲି ବୋଲିକି ନାଇକେଁ ଦେଖୁଛନ୍ କେଁ ପୁରା କେନ୍ତା, ଜହଟି ନିଆଁ ଜଲି ଯାଇଥିଲା, ତ ଜଲଲେ କେତେ ଜଲୁଥାଏ, ନାଇଁ ହେଲେ ନାଇଁ, ତ ଖର୍ ହେଇଗଲା ଟିକେ ଇ ଘନାକ। ଆଉ ଇଟା ଦେଖୁନ୍, ତାରପରେ ଇଟା ଆସ୍ଲୁନ ଆମେ ଇଟା ଖେତ୍କେ ଆମର୍। ଆଉ ଦେଖୁନ୍, ଦେଖୁଛନ୍ କେଁ, ଇଟା ପୁରା ବେଲ୍ ବୁଡ଼ି ବୁଡ଼ି ଆସିଥିଲା ହେନ। ଆଉ ଇଟା ଦେଖୁନ୍, ପଲ୍ହା ଜଗଉଛେ ଇଟା ରାହୁଲ ଇଟା। ଆଉ ଆମର୍ ସେ ଯେନ୍ ଧାନ୍ ଯେନ୍ ନାଇଁ ମଡ଼ିଥିନୁ କେଁ ଖଲାନ, ହେଟା ଯେନ୍ ଧାନ୍ ପଡ଼ିକରି ଗଜ୍ ନାଇଁ ହେଇଛେ କେଁ ଧାନ୍ ପଲ୍ହା, ତ ହେଟାକେ କିନି ଆନି ଆନି ଇଟା ଦେଖୁନ୍, ମନ୍ଦା ମାନେ ବି ଜଗେଇଛନ୍ ଇଟା। ଆଉ ଇଟା ଆମେ ଆନି ଇଟା ଜୁତା ହେଇଛେ ଡୁଲି, ଆମର୍ ଖଲାର ପୁରା ଲାଗନୁ ଡୁଲି ଯେନ୍, ତ ହେଟା କିନି ରୁଇମୁ ବୋଲିକରି ଇଟା ରୁଉଛୁଁ ଇଟା ଦୁହି ମା ବେଟା ଇଟା ଦେଖୁନ୍। ଦେଖୁନ୍ ଗାଇସ୍, ଇଟା ମୋର୍ ମା ପଲ୍ହା ଘିଚୁଛେ, ଯେନ୍ ଧାନ୍ ମଡ଼େଇଥିଲୁ। ମାର୍, ମାର୍, ଝଡ଼େ ଝଡ଼େ। ମାର୍ ତି ଲଟକି ଯାଏ ନା। ନାଇଁ ନ, ସିଆଡ଼େ ଅଛି। ସିଆଡ଼େ ନାଲି ଦି ପେନ୍ ଆଉଛେ, ସିଆଡ଼େ ଅଛନ୍। ମୁଇଁ ତ କହୁଛେଁ ଶାଢ଼ୀ ଚୋଟ୍ କର। କୁଆ ବୋବଉଛେ ନା? ଇ ଦେଖୁନ୍ ସବୁ। ଇଆଡ଼େ ଫେର୍। ବନ୍ଦ କରମି? ହେଁ? ଦେଖୁଛନ୍ ଫେର୍ ରାହୁଲ ଇଟା କିନି ଧାଡ଼େ ଜଗେଇଛେ ଇଆଡ଼େ, ବେରି ଗଲାନ ଇଆଡ଼କେ ଜଗେଇ ଇଟା। କେନ୍ତା ଜଗଉଛେ ଯେ। ଯା ଗୋଡ଼ ଧୁଇବୁ ଯା, ହେଲା ଏତ୍କି ଜଗା। ବାବୁ, ଯା ଧୁଇବୁ ଯା ଧର। ଆର୍ ମାୟା କେ କେତେଟେ ଫଲିଥିଲା ଆମର୍ ଗଛେ, ଏଛକା ତୁଲିଛୁଁ ଦୁହି ମା ପୁଅ। ଦେଖୁଛନ୍ କେନ୍ତା ଜଗୁଛେ ଯେ। ଯା, ଯା ବେଟା, ଯା ଗୋଡ଼ ଧୁଇବୁ ଯା। ଯା, ହେଲା ହେତ୍କି ଜଗା। Hello friends, good evening. ଆଉ ଇଟା ଦେଖୁନ୍, ଇଟା ଆସ୍ଲୁନ ଆମେ ଖଲାକେ, ଆର୍ ସେଟାକେ ଦେଖୁନ୍, କିଙ୍କି ଗଲାନ ଯେ। ମାୟା ଗଛକେ ପୁରା ସେ ଆସ୍ଲେ କି ଯେ ଆସି। ଆଉ ଆଜକା ନିକେ ରାହୁଲର ବାପା ବି ଆଇଛନ୍, ଆଜ୍ ବଜାର ନାଇଁ, ଆନ୍ ବୁଧବାର ଦିନ ତ ହେତର ଲାଗି ବୋଲିକରି। ଧରିକି ଯାଉଛୁ ନାଇଁ? ପଡ଼ି ପୁଡ଼ା ଯିବା ମୋବାଇଲ ଇଆଡ଼ା, କେନ୍? ଆଉ ହେଟା ଅଧା ପଲ୍ହା ନାଇଁ ହେଲା କେଁ? ଦେଖୁନ୍, କାଲକା ଏନ୍ ସେନ୍ତା ଥିଲା କେନ୍, ଆଜକା ରୁଆ ହେଇଯାଇଛେ ଦେଖୁନ୍। ଆଉ ସିଆଡ଼କେ ଅଧା ହେଟା ପଲ୍ହା ଘଟି ଯାଇଛେ ବାଗି ଲାଗୁଛେ, ହାଡ଼କେ ନା ରୁଇ ସେ ତରା ଆଡ଼କେ। ହାଇ ଫ୍ରେଣ୍ଡସ୍, ଆଉ ଏହାନି ଦେଖୁନ୍ ବନି ଘାଇ ଏଇଟା ଅଟକିଲୁନ ଇନୁ। ଆଉ ସନ୍ଧ୍ୟା ହେଇ ଆସ୍ଲାନ ବେଲେ କାଣା କି ପୁରା ଅନ୍ଧାର ହେଲାନ। ଆଉ ଇଥୁ ଟିକେ ଜନା ନାଇଁ ଯିବାର୍, ଦେଖୁନ୍ କେନ୍ତା। ଆଉ ତାରପରେ ଇଟା ଯିମୁ ଏହାନି। ଆଉ ବାବୁ ଆନିଛେ ସିଙ୍ଗଡ଼ା, ଇଟା ଆନିଛେ, ଛକ୍ ନିକେ ଯାଇଥିଲା ଇଟା। ଦେଖୁନ୍, ସିଙ୍ଗଡ଼ା ଆନିଛେ, ଚାଉଲ୍ ବରା ଆନିଛେ, ବେଲେ ଇଟା ଖାଏମୁ ଏହାନି। ଆର୍ ଯିମୁ ବେଲେ ଇଟା ଫିରି ଖଟା ଝୋଲ୍ ଆନିଛେ, ବେଲେ ଏଟା କେନ୍ଥି ରୁକମୁ ବୋଲିକି ତାର୍ ବାପା ଯାଇଛନ୍ ହେଦି ଫଲସା ପତର୍ ତୁଲି, ପତର୍ ଆନଲେ ତାପରେ ଦନା ବନାମୁ, ତାରପରେ ଖାଏମା, ତାପରେ ପଲାମୁ ଏହାନି। ଦେଖୁନ୍, ବେଲ୍ ବୁଡ଼ଲାନ ପୁରା ଜନା ଯାଉଛେ। ଆଇ ପଲ୍ହା ନା ରୁଇଲୁ ରେ? ଘିଚି ନେଲି କେଁ? ନାଇଁ, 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 କିଛି ଆମରଟା ରୁଆ ହେଇଛି। ସେ ଡୁଲି ଯେନ୍ ରୁଇଛନ୍ ଯେ ହେଟା କହୁଛି ରାହୁଲ। ଫେର୍ ରୁଇ ନେଲେ ନ, ଦେଖୁନ୍, ପୁରାପୁରି ସବୁ କମ୍ପ୍ଲିଟ୍ କରି ରୁଇ ନେଲେ। ଆସ୍ଲେ ଫେରି ଚାର୍ ଜଣ ଆର୍ ରୁଇ ନେଇଛନ୍। ଫେର୍ ପଲ୍ହା ଘଟି ଦେଲା କିନି, ଆନ୍ଲେ ଗୁଡ଼ା ଦୁ କେନୁ ଆର୍ ହେଟା ଫେର୍ ରୁଇଛନ୍। ଫେର୍ ଆନ୍ଲେ? ହେ ନ ଆନୁଥିଲି ଜଣେ। ଜଣେ ନାଇଁ, ସମସ୍ତେ ଗୁଡ଼ା ଲେଖା ଧରି କରି ଆସ୍ଲେ। ଦେଖୁନ୍, ଇଟା ପତର୍ ଆନ୍ଲେ ନ ଇଟା, ଆଉ ଦନା ବନଉଛନ୍ ଇହାନି। ଆଉ ହେନ୍ତା ପତଲାଟା ଭାଙ୍ଗି ଆନ୍ ହେଟା। ହେଟା ସେ ଖାଡ଼କି ତୁ ଟିପୁ ଜାନି ହେଟା ଭାଙ୍ଗୁଛି ବାବୁ, ଦେଖୁନ୍। ମଶା ବହୁତ୍ ଟି ଚାବଲି ନ, ପଲାମୁ ଏଥର। ସିଆଡ଼େ ଗଛ୍ ଗୁଟେ ଥିଲା କାଏଁ ଭଲସା ପତର୍ ଯେ? ଇ ଆଡ଼କେ। ସାପ୍ କଣ୍ଟିଆ ବୋଲିକରି ଅନ୍ଧାର ହେଲାନ। ଇଟାକେ ତୁଇ ଜାନବାର୍ ନାଇଁ ଭାଙ୍ଗି କେଁ। ଏନ୍ତି କରି ତ ଇଟା ଭାଙ୍ଗି ନେବୁ ଟା। ଲେପି ଯାଉଛି। କଞ୍ଚା ହେଇଛେ। ଭାଙ୍ଗି ଯାଉଛି। ସିଆଡ଼େ କାଏଁ ଯାଉଛୁ? ଇଟା ମାନେ ଆନ୍, ଇଟା ଆନ୍, ଇଟା। ହେଟା ନାଇଁ ହେବାର୍, ଦେଖୁଛ କିନି, ପୁରା ଲେସ୍ ଅଛେ କିନି। ଧର। ପାଖେ ଅଛେ ରାଙ୍ଗ ନାଇଁ ବୋଲଛ। ଦେଖୁନ୍ ଇଟା, ତାରପରେ ଇଟା ପଲେଇ ଆସ୍ଲୁନ ଘରକେ। ଆଉ ଇଟା ଦେଖୁନ୍, ମୁଇଁ ଇଟା ଚାଉଲ୍ ଥୁଉଛେଁ, ମାନେ ଇଟା ଚାଉଲ୍ ଇଟା ରାସନ୍ରୁ ଆମକୁ ମିଲିଛେ, ଗଭର୍ନମେଣ୍ଟ ନୁ ଯେନ୍ ଟଙ୍କାକିଆ ଚାଉଲ୍ ଯେନ୍ ନାଇଁ ଦଉଛନ୍ ଗା ଗଭର୍ନମେଣ୍ଟ, ତ ହେଟା ସରକାର୍ ନୁ ଯେନ୍ ମିଲସି। ଆଉ ଇଟା ଆମେ ପାଏସୁଁ। ତ ଇଟା କିନି ଫ୍ରି ଚାଉଲ୍ ମିଲିଛେ ଇଥର 3-3 ମାସ୍ର। ଆଉ ଇଟା ରାହୁଲର, ମୋର୍ ଆଉ ତାର୍ ବାପାର। ତ ଏଇଥି ଆମେ ଚଲସୁଁ, ଜାନିଛନ୍ ତ ଆପଣମାନେ, ଆମେ ଚାଷ୍ ନାଇଁ କରୁଁ ବୋଲିକରି। ଦେଖୁନ୍, ଥୁଇ ନଉଛେଁ। ଆଉ ଏଟା 2-3 ଦିନ୍ର ଭିଡିଓକେ ମୁଇଁ ଏଡ୍ କରିକି ଦେଇ ନଉଛେଁ। ଆର୍ ଦେଖୁନ୍, ଇଟା ମର୍ଣ୍ଣିଂରେ ଇଟା, ତାପରେ ରାହୁଲ ହେଇଗଲାନ ରେଡି। ତାରପରେ ଇହାନି ଯିବା ସେ ସ୍କୁଲ। ଆଉ ହେଟା ତାର୍ ବାପା ଘରକୁ ଯାଉଁ ଯାଉଁ ବୋଲୁଥିଲା ବେଲେ ହେଟା କାହାକେ ଫୋନ୍ କରୁଥିଲେ ବାଗିର୍ ଲାଗୁଛେ, ହେଟା ଅଟକିଛନ୍ ଟିକେ। ରାହୁଲ ତାର୍ ସେ ପଢ଼ି ଯିବାର୍ କେଟା, କେତେ ବେଲୁ ବାହାରଲାନ ପୁରାପୁରି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଉ ଆଜିର୍ ଭିଡିଓକେ ତ ବେଶୀ ଏନ୍ତି ବି ଲମ୍ବା ହେଲାନ, 12-13 ମିନିଟ୍ ହେଇଯିବା। ଆଉ ରହିଲି ଫ୍ରେଣ୍ଡସ୍, ଦେଖାମା ଗୁଟେ ନୂଆ ନେକ୍ସଟ ବ୍ଲଗ୍ରେ। ଆଉ ଯଦି ଭିଡିଓଟା ଭଲ୍ ଲାଗିଛେ ତ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ରହିଲି, ଜୁହାର, ଜୟ ମା ସମଲେଇ, ଜୟ ଶନିଦେବ, ଟାଟା।